ଫ୍ରେଣ୍ଡସ୍, ଜୁହାର। ଆପଣମାନଙ୍କୁ ମୋର୍ ଚ୍ୟାନେଲ୍ ଟିପି ଡେଲି ଲାଇଫଷ୍ଟାଇଲରେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ ଆଉ ମୁଇଁ ବି ଭଲରେ ଅଛେଁ। ତ ଆଜି ମୁଇଁ ଆପଣମାନଙ୍କୁ ଗୋଟେ ନାସ୍ତା ରେସିପିଟେ ସେୟାର କରମି, ଯେନ୍ଟାକି ମୋର୍ ବେଟାର ବହୁତ ଫେଭରେଟ୍ ସେଟା, ଆଉ ଛୁଆମାନଙ୍କୁ ସେ ରେସିପିଟେ ଭଲ୍ ଲାଗ୍ସି, ଆଉ ସେଟା ବହୁତ ମାନେ ଜଲ୍ଦି କମ୍ ଟାଇମ୍ରେ ହେଇଯିସି, ବେଶୀ ଟାଇମ୍ ନି ଲାଗେ। ତ ଚାଲୁନ୍, ମୁଇଁ କେନ୍ତା ବନାମି ସେ ରେସିପିଟା ଆପଣମାନେ ଦେଖବେ ଆରୁ ନିଜେ ବି ଟ୍ରାଏ କରବେ। ତ ଫ୍ରେଣ୍ଡ, ଯାଉଁ କିଚେନ୍କେ। ତ ଦେଖୁନ୍, ଇନ ସବୁ ମୁଇଁ କାଟି ଦେଇଛେଁ। ତାରପରେ କଢ଼େଇ ଗରମ କରବେ, ସେନୁ ରିଫାଇନ୍ ତେଲ୍ ଦେବେ। ତାରପରେ ପିଆଜ ଦେବେ, ହାଲକା ଭାଜବେ। ସେନୁ କ୍ୟାପ୍ସିକମ୍ ବି ଦେବେ। ଆଉ ପିଆଜ କ୍ୟାପ୍ସିକମ୍କେ ହାଲକା ଭାଜି ଦେବେ। ତାରପରେ ଅଦା ଲେସୁନ୍ ପେଷ୍ଟ ଟିକେ ଦେଇକିନା କଷିଦେବେ। ସେନୁ ନୁନ୍ ଟିକେ ଦେଇଦେବେ, ଯେନ୍ତା କି ଲାଗ୍ବା। ତାରପରେ କାଲି ମିର୍ଚ ପାଉଡର ଆରୁ ଗରମ ମସଲା ଟିକେ ଦେଇକିନା କଷିଦେବେ। ବେଶୀ ଟାଇମ୍ ନି କଷିବେ, ନହେଲେ ପୁଡ଼ିଯିବା। ତାରପରେ ଟମାଟର ସସ୍ ଆଉ ଚିଲି ସସ୍ ଦେଇକିନା କଷିଦେବେ। ତାରପରେ ହାଲକା ପାନି ଦେଇଦେବେ। ସେନୁ କାଟିଥିବା ରୁଟିକେ ଦେଇକିନା ଭଲସେ ମିକ୍ସ କରିଦେବେ, ଯେନ୍ତା କି ଭଲସେ ମିକ୍ସ ହେବା। ତାରପରେ ହାଲକା ପାନି ଦେଇଦେବେ, ଯେନ୍ତା କି ଭେଦବା ଟିକେ ଭଲସେ। ହେଲା ପରେ ପ୍ଲେଟ୍ରେ କାଢ଼ିକିନା ଧନିଆ ପତର ଗାର୍ନିସିଂ କରିଦେବେ। ତ ଫ୍ରେଣ୍ଡସ୍, ଆଶା କରୁଛେଁ ଆପଣମାନଙ୍କୁ ରେସିପିଟା ଭଲ୍ ଲାଗିଥିବା। ତ ଆପଣମାନେ ରେସିପିକେ ଟ୍ରାଏ କରବେ ଆଉ କମେଣ୍ଟରେ ବତାବେ କି କେନ୍ତା ହେଇଛେ।